ହ୍ୟାଲୋ ସାଙ୍ଗମାନେ, ଫିର୍ ଥରେ ସ୍ୱାଗତ କରୁଛେଁ ମୋର ଗୁଟେ ନୂଆ ଭିଡିଓକେ। ତ ଆଜିର ଭିଡିଓରେ ଆମେ ଥ୍ରୀ ଟକ୍ସ ବାଲା ବ୍ଲାଉଜର ଷ୍ଟିଚିଂ କରବାଟା ଶିଖମା। ତ ଇ ବ୍ଲାଉଜର କଟିଂ କରବାଟା ମୁଇଁ ମୋର୍ ଚ୍ୟାନେଲରେ ଛାଡ଼ି ସାରିଛେଁ, ତ ଯେନ୍ ଭଉଣୀମାନେ ନାଇଁ ଦେଖବାର୍ ତେଲ୍ ମୋର୍ ଚ୍ୟାନେଲକେ ଯାଇକରି ଦେଖି ପକଉନ୍, ଆଉ ତାର୍ ଷ୍ଟିଚିଂ କରବାଟା ଆଜି ଆମେ ଶିଖମା। ତ ଆମେ ପହେଲା ପଛ ଫାଲର ଷ୍ଟିଚିଂ କରମା। ତ ଦେଖୁନ୍, ଇନୁ ଗଲାଟା ମାର୍ଜିଂ ଦିଆ ହେଇଛେ, କଟା ନାଇଁ ହେଇ, ତ ଆମେ ପହେଲା ଗଲାକେ କାଟି ନେମା। ତ ଆମେ ମେନ୍ ଫେବ୍ରିକ୍ କେନ୍ତା ରଖିଦେମା, ତାର୍ ଉପରେ ଅସ୍ତର କପଡ଼ା କେନ୍ତା କରି ରଖିଦେମା ସାଇଜ୍ କରି। ଦେଖୁନ୍, ସମାନ କରି ରଖିଦେମା। ତାପରେ ଆମେ ତଲ ଆଡ଼େ 1 ଇଞ୍ଚ କପଡ଼ା ଛଡ଼ା ହେଇଛି ଫୋଲ୍ଡ କରବାର୍ ଲାଗି, ତ ଆମେ ସେଟାକେ ପହେଲା ଆମେ ମୋଡ଼ି ଦେଇକରି ସିଲେଇ ଦେମା। ଦେଖୁନ୍। ତାପରେ ଆମେ ତାର୍ ଚାରିଆଡ଼େ ସିଲେଇ ଗୁଟେ ଦେଇଦେମା ଚାପି ଚାପିରେ, କପଡ଼ାକେ ଆମେ ମେନ୍ ଫେବ୍ରିକ୍ ସାଙ୍ଗେ ପେଷ୍ଟ କରିଦେମା। ସିଲେଇ ସାରିଲା ପରେ ଆମେ ଯେତେ ଅଗିଲା କପଡ଼ାକେ ସବୁକେ କାଟିଦେମା। କାଟି ସାରିଲା ପରେ ଆମେ ତାପରେ ଇନୁ ପ୍ଲିଟ୍ ଦେମା। ଦେଖୁନ୍, ତ ପ୍ଲିଟ୍ ଦେବାର୍ ଲାଗି ଆମେ ପହେଲା ଇନୁ ଅଣ୍ଟା ଅଛି ଦେଖୁନ୍ 7 ଇଞ୍ଚ, ତ ଆମେ ଇନୁ 4 ଇଞ୍ଚରେ ଗୁଟେ ମାର୍ଜିନଟେ ଦେଇଦେମା। ତାର୍ ଉପରକେ ଆମେ ଫେର୍ 4 ଇଞ୍ଚରେ ମାର୍ଜିନଟେ ଦେଇଦେମା ଆଉ ଗାର୍ ଘିଚିଦେମା। ପୁରା ଦୁହି ସାଇଡ୍‌ରେ ଆମେ ଚିହ୍ନ ଦେଇଦେମା। ତାପରେ ଆମେ ଇନୁ ସିଲେଇ ଦେମା। ତ ଦେଖୁନ୍, ଅଧା ଇଞ୍ଚରେ ଆମେ ଗୁଟେ ଲକ୍ କରିଦେମା। ତାପରେ ଆମେ ଇନୁ ସିଲେଇ ଦେମା। ଇ ସାଇଡ୍ ଆଡ଼ଟା ବି ଆମେ ଏନ୍ତା ପହେଲା ଲକ୍ କରିଦେମା ଅଧା ଇଞ୍ଚରେ, ତାପରେ ଆମେ ଇନୁ ସିଲେଇ ଦେଇଦେମା। ତ ଏଇଟା ପଛ ଆଡ଼ର ସିଲେଇ ହେଇଗଲା। ଦେଖୁନ୍, ଏନ୍ତା କରି ପ୍ଲିଟ୍ ଦେବେ। ତାପରେ ଆମେ ଆଗ ଫାଲର ସିଲେଇ କର୍ମା। ତ ଆଗ ଆଡ଼ର ସିଲେଇ କରବାର୍ ଲାଗି ଆମେ ପହେଲା ଦେଖୁନ୍, ଇନୁ ଟକ୍ସ ମାନେର ଚିହ୍ନା ମାନେ ଦିଆ ନାଇଁ ହେଇ, ତ ଆମେ ପହେଲା ଚିହ୍ନା ମାନେ ଦେଇଦେମା। ଦେଖୁନ୍, ଏନ୍ତା କରି ପଛ ଆଡ଼ର ଚିହ୍ନା ଦେମା। ତାପରେ ଆମେ ଖୁଟକା ବି ଦେଇଦେମା ଗୁଟେ ଗୁଟେ। ଇ ଖୁଟକା ଅନୁସାରେ ଆମେ ସିଲେଇ କର୍ମା। ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ତ ଏନ୍ତା କରି ସିଲାବେ ବେଲେ ସବୁ ସିଲେଇ ସମାନ ହେବା ଆଉ ଗୁନ୍ଦଲିବାର୍‌କେ ନାଇଁ ପଡ଼େ। ତାପରେ ଆମେ ଦୁଇ ସାଇଡ୍‌କେ ଆମେ ସମାନ ସମାନ କରି ରଖିନେମା। ଦେଖୁନ୍, ଏନ୍ତା କରି ରଖିନେବେ ଅସ୍ତର ମାନଙ୍କୁ, ତାପରେ ଆମେ ସିଲାମା। ତ ଆମେ ଚାରିଆଡ଼େ ପହେଲା ଲକ୍ କରିଦେମା। ଦେଖୁନ୍। ତାର୍ ଚାରିଆଡ଼େ ଲକ୍ କରି ସାରିଲା ପରେ ଆମେ ଟକ୍ସ ମାନଙ୍କୁ ସିଲାମା। ତ ଟକ୍ସ ମାନଙ୍କୁ ସିଲାବାର୍ ଲାଗି ଦେଖୁନ୍, ଚିହ୍ନା ଦିଆହେଇଛେ, ଇ ଚିହ୍ନା ଅନୁସାରେ ଆମେ ସିଲାମା। ଦେଖୁନ୍, ଯେନ୍ ଭଉଣୀମାନେ ପହେଲା କରି ସିଲେଇ ଶିଖୁଛନ୍, ଏନ୍ତା ଚିହ୍ନା ଦେଇ ଦେଇ ସିଲାବେ ବେଲେ ସିଲେଇ ମାନେ ସବୁ ସମାନ ସମାନ ହେବା। ତାପରେ ଆମେ 3 ନମ୍ବର ଟକ୍ସ ଦେମା। ଦେଖୁନ୍, ତିନି ଟକ୍ସ ହେଇଗଲା। ତାପରେ ଆମେ ଆର ସାଇଡ଼୍ରଟା ବି ଏନ୍ତା ସେମ୍ କରି ସିଲାମା। ତ ଦେଖୁନ୍, ଇଟା ଦୁଇ ସାଇଡ଼୍ର ସିଲେଇ ହେଇଗଲା ଟକ୍ସ ମାନେ। ତାପରେ ଆମେ ଇନୁ ଭି ପଟି ଲଗାମା। ତ ଭି ପଟି କେନ୍ତା କରି ସିଲାସନ୍ ଆର୍ କେନ୍ତା କରି ଲଗାସନ୍, ଚାଲୁନ୍ ଦେଖମା। ତ ଦେଖୁନ୍, ଦୁଇ ସାଇଡ଼୍ର ଭି ପଟି ଏ, ତ ମଝି ଆମେ କାଟିନେମା ଏଟା। ତାପରେ ଆମେ ଦୁଇ ସାଇଡ଼୍କେ ଅଲଗା ଅଲଗା ରଖିନେମା। ତାର୍ ଉପରେ ଏନ୍ତା ଅସ୍ତର୍ ମାନେ ବି ରଖିଦେମା। ତ ଯେନ୍ ଭଉଣୀମାନେ ଦେଖୁନ୍ ପହେଲା କରି ସିଲେଇ ଶିଖୁଛନ୍, ସେମାନେ ଭି ପଟିକେ ସିଲାଲା ବେଲେ ଗଡ଼ବଡ଼ ହେଇଯାଏସି। ତ ଦେଖୁନ୍, ଏନ୍ତା କରି ରଖ୍ବେ ବେଲେ ନାଇଁ ହୁଏ ନା। ତ ଏନ୍ତା କରି ଯଦି ନାଇଁ ରଖ୍ବେ ବେଲେ କିନି, ଦୁହି ସାଇଡ଼୍ରଟା ଗୁଟେ ସାଇଡ଼୍ର ହେଇଯାଏସି। ତ ଡେବ୍ରି ଆଡ଼ଟା ସିଲାବେ ବେଲେ ଦୁହି ସାଇଡ଼୍କେ ଡେବ୍ରି ଆଡ଼ଟା କରିଦେଇଥିସନ୍, ନା ତ ଦୁହି ସାଇଡ଼୍ଟା ବୁଝନି ଆଡ଼େ କରିଦେଇଥିସନ୍। ତ ସେଥିର୍ ଲାଗି ଏନ୍ତା କରି ରଖ୍ବେ ଆଉ ସିଲାବେ ବେଲେ କିନି ଦୁହି ସାଇଡ଼୍ରଟା ଅଲଗା ଅଲଗା ସିଲେଇ ହେବା। ଆମେ ଏଟା ମୁଡ଼ି କରି ତାର୍ ଉପରେ ପ୍ରେସ୍ ଦେଇଦେମା ଟିକେ ନଖରେ। ତାପରେ ଆମେ ତାର୍ ଉପରେ ଫିର୍ ଗୁଟେ ସିଲେଇ ଦେଇଦେମା ଦେଖୁନ୍। ତ ଏଟା ଭି ପଟିର ସିଲେଇ ହେଇଗଲା। ତାପରେ ଆମେ ଏଥିରେ ଆଗ ପାଲକେ ଜଏଣ୍ଟ କର୍ମା। ତ ଆଗ ପାଲକେ ଆମେ ଜଏଣ୍ଟ କରବାର୍ ଲାଗି ଆମେ ଇନୁ ଦେଖୁନ୍ ଅଣ୍ଡରଗ୍ରାଉଣ୍ଡ ସିଲାମା। ତ ଆମେ ଏନ୍ତା କରି ରଖିଦେମା ଭି ପଟିକେ, ଆଉ ମେନ୍ ଫେବ୍ରିକ୍ର ଉପରେ ଆମେ ରଖିକରି ପହେଲା ଗୁଟେ ସିଲେଇ ଦେଇଦେମା ଦେଖୁନ୍। ତାପରେ ଆମେ ଦେଖୁନ୍ କପଡ଼ାକେ ଆମେ ମୁଡ଼ି ଦେମା, ଆଉ ଫେର୍ ଯେନ୍ ସିଲେଇ ଦେଇଥିନା, ସେ ସିଲେଇର ଉପରେ ସେ ଅସ୍ତର କପଡ଼ାକେ ଆମେ ରଖିନେମା, ଆଉ ତାର୍ ଉପରେ ଆମେ ଫେର୍ ଗୁଟେ ସିଲେଇ ଦେଇଦେମା। ସିଲେଇ ସାରିଲା ପରେ ଆମେ ସେ ଭିତରର୍ କପଡ଼ାକେ ଦେଖୁନ୍ ବାହାର କରିଦେମା। ଦେଖୁନ୍, ଇଟା ଅଣ୍ଡରଗ୍ରାଉଣ୍ଡ ସିଲେଇ ହେଇଗଲା। ଏନ୍ତା କରି ସିଲାବେ ବେଲେ କପଡ଼ା ଉଲି ନାଇଁ ହୁଏ। ତାର୍ ଉପରେ ଆମେ ଫେର୍ ଗୁଟେ ସିଲେଇଟେ ଦେଇଦେମା। ଦେଖୁନ୍, ସିଲେଇ ହେଇ ସାରିଲା ପରେ ଦେଖୁନ୍, ଏଟା ଆମେ ପୁରା ସାଇଜରେ କାଟିନେମା। ଦେଖୁନ୍, ଯେତେକ ଅଗିଲା କପଡ଼ା ମାନଙ୍କୁ ଆମେ ସାଇଜ ସାଇଜ କରି କାଟିନେମା। ତ ଏଇଟା ହେଇଗଲା, ଆମେ ଆର ସାଇଡ୍କେ ବି ଏନ୍ତା କରି ସିଲାମା। ତ ଦେଖୁନ୍, ଦୁହି ସାଇଡ୍ର ସିଲେଇ ହେଇଗଲା। ତାପରେ ଆମେ ଏଥୁ କାଞ୍ଚ ପଟି ଆଉ ବଟମ୍ ପଟି ଲଗାମା। କାଞ୍ଚ ପଟି ଲଗାବାର୍ ଲାଗି ପହେଲା ଆମେ କପଡ଼ା ଏନ୍ତା କରି ନେଇଯିମା ଓ ଆମେ ସାଇଜରେ କରି କାଟିଦେମା। ତ ଦେଖୁନ୍, ଏନ୍ତା କରି କାଟି ନେବେ। ତାପରେ ଆମେ ଦେଖୁନ୍, ଏନ୍ତା କରି ଲଗେଇଦେମା, ତଲ ଆଡ଼େ ଟିକେ କପଡ଼ାକେ ଫୋଲ୍ଡ କରିଦେମା ଆଉ ଆମେ ସେନୁ ସିଲେଇଟେ ଦେଇଦେମା। ତା ସିଲେଇ ସାରିଲା ପରେ ଆମେ ତାକେ ଉଲ୍ଟେଇ ଦେମା, ତାର୍ ଉପରେ ଫେର୍ ଗୁଟେ ସିଲେଇ ଦେଇଦେମା। ତାପରେ ଆମେ ଇନୁ କପଡ଼ାକେ ସାଇଜ୍ କରି କାଟିନେମା। ଦେଖୁନ୍, ତାର୍ ଉପରେ ଆମେ ଏଟାକେ ମୋଡ଼ି ନେମା ଆଉ ଫିର୍ ତାର୍ ଉପରେ ଆମେ ସିଲେଇଟେ ଦେଇଦେମା। ତ ସିଲେଇ ସାରିଲା ପରେ ଆମେ ଅଗିଲା କପଡ଼ାକେ କାଟିଦେମା। ଦେଖୁନ୍, ଏଟା ସିଲେଇ ହେଇଗଲା। ତାପରେ ଆମେ ବଟମ୍ ପଟି ଲଗାମା। ବଟମ୍ ପଟି ଲାଗି ବି ଆମେ କପଡ଼ା 2 ଇଞ୍ଚର ଗୁଟେ ଲମ୍ବାଟା କାଟି କରି ନେଇଥିମା। ଓ ଦେଖୁନ୍, ଆମେ ଏନ୍ତା କରି ଲଗାମା। ଆମେ ଅଧା ଇଞ୍ଚ ଫୋଲ୍ଡ କରିଦେମା ଓ ତାର୍ ଉପରେ ଆମେ ସିଲେଇ ଗୁଟେ ଦେଇଦେମା। ସିଲେଇ ସାରିଲା ପରେ ଆମେ ତାହାକେ ଥରେ ମୋଡ଼ିଦେମା, ଫେର୍ ଥରେ ମୋଡ଼ିଦେମା, ଆଉ ଆମେ ଇନୁ ଗୁଟେ ସିଲେଇଟେ ଦେଇଦେମା। ତାପରେ ଆମେ ତାର ଉପରେ ଫେର୍ ଗୁଟେ ସିଲେଇ ଦେଇଦେମା। ସିଲେଇ ସାରିଲା ପରେ ଆମେ ଅଗିଲା କପଡ଼ାକେ କାଟିଦେମା। ତ ଦେଖୁନ୍, ଇଟା କାଞ୍ଚ ପଟି ଓ ବଟମ୍ ପଟିର ସିଲେଇ ହେଇଗଲା। ତାପରେ ଆମେ କାନ୍ଧକେ ଯୁଡ଼େଇ ନେମା। ଆଗ ଫାଲର ଆଉ ପଛ ଫାଲର କାନ୍ଧକେ ଆମେ ଯୁଡ଼ାମା। ଦେଖୁନ୍, ତ ଆମେ ଏନ୍ତା କରି ସମାନ କରି ରଖିନେମା ଆଉ ଆମେ ତାର ଉପରେ ସିଲାମା। ଦେଖୁନ୍। ଆର ସାଇଡ୍‌ରଟା ବି ଆମେ ହେନ୍ତା କରି ସିଲାମା। ତ ଦେଖୁନ୍, ଇଟା କାନ୍ଧର ସିଲେଇ ହେଇଗଲା। ତାପରେ ଆମେ ହାତର ସିଲେଇ କର୍ମା। ତ ଇଟା ଦୁଇ ସାଇଡ୍‌ର ହାତ୍ ଅଛେ, ତ ହାତ୍‌କେ ଆମେ ପହେଲା ଫେବ୍ରିକ୍‌ର ସାଙ୍ଗେ ଜଏଣ୍ଟ କର୍ମା। ତ ଏନ୍ତା ଆମେ ରଖିଦେମା ସାଇଜ୍ କରି, ତାର୍ ଉପରେ ଗୁଟେ ସିଲେଇଟେ ଦେଇଦେମା। ସିଲେଇ ସାରିଲା ପରେ ଆମେ ତାହାକେ ଲେହେଟି ନେମା, ତାର୍ ଉପରେ ଆମେ ନଖରେ ଗୁଟେ ପ୍ରେସ୍‌ଟେ ଦେଇଦେମା। ତାପରେ ଆମେ ମୋଡ଼ି ଦେମା, ତାପରେ ଫେର୍ ଗୁଟେ ତାର୍ ଉପରେ ଆମେ ସିଲେଇଟେ ଦେଇଦେମା। ଦେଖୁନ୍। ସିଲେଇ ସାରିଲା ପରେ ଆମେ ତାର୍ ଉପରେ ଫେର୍ ଲକ୍ କରିଦେମା, ଦେଖୁନ୍ ଏନ୍ତା କରି। ଲକ୍ କରି ସାରିଲା ପରେ ଆମେ ଯେତେ ଅଗିଲା କପଡ଼ା କାଟି ନେମା। ଏଟା ହାତର ସିଲେଇ ହେଇଗଲା। ତ ସେମ୍ ତରିକାରେ ଆମେ ଦୁହି ହାତର ସିଲେଇ କରିଦେମା। ଦେଖୁନ୍, ଦୁଇ ସାଇଡ୍‌ର ହାତର ସିଲେଇ ହେଇଗଲା। ତାପରେ ଆମେ ତାକେ ବଡି ସାଙ୍ଗେ ଜଏଣ୍ଟ କର୍ମା। ବଡି ସାଙ୍ଗେ ଜଏଣ୍ଟ କରବାର୍ ଲାଗି ଆମେ ପହେଲା କପଡ଼ାକେ ଏନ୍ତା କରି ରଖିନେମା। ତାର୍ ଉପରେ ଦେଖୁନ୍, ଡେବରି ବୁଝନି ହାତକେ ଆମେ ଦେଖମା, ତାପରେ ଜଏଣ୍ଟ କର୍ମା। ତ ଏନ୍ତା କରି କପଡ଼ାକେ ମିଲେଇ ଦେମା, ତାପରେ ଆମେ ତାର୍ ଉପରେ ସିଲେଇ ଦେଇଦେମା। ସିଲେଇ ସାରିଲା ପରେ ଆମେ ତାର୍ ଉପରେ ଫେର୍ ଗୁଟେ ସିଲେଇ ଦେଇଦେମା, କପଡ଼ା ଉଲି ନାଇଁ ହୁଏ ବୋଲିକରି। ଦେଖୁନ୍, ଇ ଜାଗାରେ ଆପଣ ଇଣ୍ଟରଲକ୍ କଲେ ବି ହେବା, ମୁଇଁ ଇଣ୍ଟରଲକ୍ ନାଇଁ କରିକରି ଫେର୍ ଗୁଟେ ସିଲେଇ ଦେଇ ଦଉଛେଁ। ତ ଦେଖୁନ୍, ହାତର ସିଲେଇ ହେଇଗଲା। ଇ ସାଇଡ୍‌ର ହାତ୍ ବି ଆମେ ସେମ୍ ତରିକାରେ ସିଲାମା। ଏନ୍ତା କରି ଖୁଟକାକେ ଖୁଟକା ଆମେ ମିଲେଇ ଦେମା ପହେଲା, ଆଉ ତାର୍ ଉପରେ ଆମେ ସିଲାମା। ତ ଏଟା ଦୁଇ ସାଇଡ୍‌ର ହାତର ସିଲେଇ ହେଇଗଲା। ତାପରେ ଆମେ ବଡି ଫିଟିଂ କର୍ମା। ତ ବଡି ଫିଟିଂ କରବାର୍ ଲାଗି ଆମେ ପଛ ଫାଲ୍‌କେ ଏନ୍ତା କରି ସମାନ କରି ରଖିଦେମା। ଆଉ ଆମେ ଦେଖୁନ୍, ଇନୁ ଅଣ୍ଟା ଅଛେ 28 ଇଞ୍ଚ, ତ ଆମେ 7 ଇଞ୍ଚରେ, ଚାର୍ ଭାଗର ଭାଗେ 7 ଇଞ୍ଚରେ ଆମେ ଇନୁ ମାର୍ଜିଂଟେ ଦେଇଦେମା। ତାପରେ ଆମେ ଆଗ ଫାଲ୍‌କେ ବି ଏନ୍ତା ରଖ୍ମା। ତ ଆଗ ଫାଲ୍ ଦେଖୁନ୍, ସବୁବେଲେ ବଟମ୍ ପଟିକେ ଛାଡ଼ି କରି ଆମେ ମାର୍ଜିଂ ଦେମା। ତ ଦେଖୁନ୍, ଏନ୍ତା ବଟମ୍ ପଟି ଛାଡ଼ି କରି ଆମେ 7 ଇଞ୍ଚରେ ଗୁଟେ ମାର୍ଜିଂଟେ ଦେଇଦେମା। ତ ଏଟା ଦୁଇ ସାଇଡ୍‌ର ମାର୍ଜିଂ ହେଇଗଲା। ତାପରେ ଆମେ ସେ ମାର୍ଜିଂକେ, ଆଗ ସାଇଡ୍ ଆଉ ପଛ ସାଇଡ୍‌ର ମାର୍ଜିଂକେ ମିଶେଇ କରି ଆମେ ଇନୁ ସିଲାମା। ତ ସବୁବେଲେ ସିଲାଲା ବେଲେ ପହେଲା ଲକ୍ କରି କରି ସିଲାବେ। ଚେଷ୍ଟ ହଉଛି 32 ସାଇଜ୍, ତ ଆମେ ଇନୁ 8 ଇଞ୍ଚରେ ମାର୍ଜିଂଟେ ଦେଇଦେମା ଆଉ ଆମେ ସିଲାମା। ତାପରେ ଆମେ ହାତର ମହୁରିକେ ମାପିନେମା। ଦେଖୁନ୍, ହାତର ମହୁରି ଅଛି 10.5 ଇଞ୍ଚ, ତ ଆମେ ଇନୁ 5 ଇଞ୍ଚ 2 ପଏଣ୍ଟରେ ଗୁଟେ ମାର୍ଜିଂ ଦେଇଦେମା ଆଉ ଆମେ ସିଲେଇଟେ ଦେଇଦେମା। ତାପରେ ଆମେ ଉଲ୍ଟେଇ କରି ତାର୍ ଉପରେ ଫିର୍ ଗୁଟେ ସିଲେଇ ଦେଇଦେମା। କଟା ହେଇଗଲା। ତାପରେ ଆମେ ଯେତେ ଅଗିଲା କପଡ଼ାକେ ସାଇଜ୍ କରି କାଟିନେମା। କାଟି ସାରିଲା ପରେ ଆମେ ଦେଖୁନ୍, ସାଇଡ୍ ଆଡ଼େ ଆମେ ଇଣ୍ଟରଲକ୍ କରିଦେମା। ଇଣ୍ଟରଲକ୍ ଯେନ୍ ମାନେ ନାଇଁ କରୁଛନ୍ ତ ଏନ୍ତା ରଫୁ ସିଲେଇ ଦେଇଦେବେ, ତ କପଡ଼ା ଲକ୍ ହେଇଯିବା ଆଉ କପଡ଼ା ଉଲି ନାଇଁ ହୁଏ। ଦେଖୁନ୍, ଏନ୍ତା କରି ସିଲେଇ ଦେଇଦେବେ। ସେମ୍ ତରିକାରେ ଆମେ ଦୁହି ଆଡ଼େ ଏନ୍ତା କରି ଫିଟିଂ କର୍ମା। ତ ଦେଖୁନ୍, ଦୁହି ସାଇଡ୍ ଆଡ଼ର ଫିଟିଂ ହେଇଗଲା। ତାପରେ ଆମେ ଗଲାପଟିର ଷ୍ଟିଚିଂ କର୍ମା। ଗଲାପଟିର ଷ୍ଟିଚିଂ କରବାର୍ ଲାଗି ଆମେ ପହେଲା କପଡ଼ା ନେଇଯିମା, ତାହାକେ ଆମେ ଉରବି କରି କାଟିନେମା। ଉରବି ମାନେ ଆମେ ଏନ୍ତା ଟେଢ଼ା ଟେଢ଼ା କରି କାଟିନେମା। ଦେଖୁନ୍, ଗଲାପଟି କରବାର୍ ଲାଗି ସବୁବେଲେ ଉରବି କାଟବେ, ସିଧା କରି କାଟବେ ବେଲେ ଗଲାଟା ନାଇଁ ଲେହେଟେ। କାଟି ସାରିଲା ପରେ ତାପରେ ଆମେ ତାହାକେ ସିଲେଇ କେନ୍ତା କରି କର୍ମା ଯେ ଦେଖୁନ୍। ତ ଏନ୍ତା କରି ସବୁବେଲେ ଛନ୍ଦି କରି ସିଲାବେ। ଗୁଟେ ଇଆଡ଼େ ଥିବା, ଗୁଟେ ସିଆଡ଼େ ଥିବା, ଏନ୍ତା କରି ଛନ୍ଦି କରି ସିଲାବେ ବେଲେ ଦେଖୁନ୍, ଏନ୍ତା କରି ସମାନ ହେବା। ତ ଏନ୍ତା କରି ଆମେ ସବୁ କପଡ଼ାକେ ଜଏଣ୍ଟ କରିନେମା। ତାପରେ ଆମେ ଗଲାପଟି ଲଗାମା। ଦେଖୁନ୍, ତ ଗଲାପଟି ଲଗାବାର୍ ଲାଗି କପଡ଼ାକେ ଆମେ ତାର୍ ଉପରେ ରଖିନେମା, ଆଉ ତାର୍ ଉପରେ ଆମେ ଗୁଟେ ସିଲେଇଟେ ଦେଇଦେମା। ତ ଏନ୍ତା କରି ସିଲେଇ ଦେଇ ସାରିଲା ପରେ ଆମେ ତାହାକେ ମୁଡ଼ି କରି ଚାପେ ଫେର୍ ତାର୍ ଉପରେ ଗୁଟେ ଆମେ ସିଲେଇଟେ ଦେଇଦେମା। ଏଟା ସିଲେଇ ସାରିଲା ପରେ ତାପରେ ଆମେ ଯେତେ ଅଗଲିଲା କପଡ଼ାକେ ସବୁ କାଟି ନେମା। ଦେଖୁନ୍, ଏନ୍ତା କରି କାଟି ନେବେ ଯେତେ ଅଗଲିଲା କପଡ଼ାକେ। ଏଟା କାଟି ସାରିଲା ପରେ ତାପରେ ଆମେ ସେ କପଡ଼ାକେ ଆମେ ମୁଡ଼ି କରି ଫେର୍ ତାର୍ ଉପରେ ଚାପି ସିଲେଇ ଦେଇଦେମା। ତ ଏଟା ଗଲାପଟିର ସିଲେଇ ହେଇଗଲା। ଦେଖୁନ୍, ଗଲାପଟିର ସିଲେଇଟା ହେଇଗଲା। ଏଟା ଆଗ ଫାଲ୍ ପଛ ଫାଲ୍ ଦେଖୁନ୍। ଦେଖୁନ୍, ସିଲେଇ ସବୁ ସମାନ ସମାନ ହେଇଛେ। ତ ଭଉଣୀମାନେ, ଏନ୍ତା କରି ସିଲାବେ ବେଲେ ସବୁ ସିଲେଇ ସମାନ ସମାନ ହେବା। ଭିଡିଓଟା କେନ୍ତା ଲାଗଲା ଭଉଣୀମାନେ, ନିଶ୍ଚୟ କମେଣ୍ଟ କରି କହେବେ। ଆଉ ଯଦି ଭିଡିଓଟା ଭଲ୍ ହେଇଛେ ବେଲେ ଲାଇକ୍ଟେ କରିଦେବେ। ଯେନ୍ ଭଉଣୀମାନେ ନୂଆ କରି ଯୁଡ଼ିଛନ୍ ମୋର୍ ଚ୍ୟାନେଲ୍ରେ, ସବସ୍କ୍ରାଇବ୍ କରିଦେବେ। ଆଗକେ ଆଉ ଭିଡିଓମାନେ ଆସ୍ଲେ ଦେଖିପାରବେ। ତ ଫିର୍ ମିଲମା ନୂଆ ଭିଡିଓ ଗୁଟେରେ। ତ ଭିଡିଓଟାକେ ପୁରା ଭାବେ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ରହିଲି, ଜୟ ଜଗନ୍ନାଥ।